ହେ ଗାଇସ୍ ମାନେ, ଜୟ ମା ସମଲେଇ, welcome to my new vlog। ଆଉ ଆଜିର ବ୍ଲଗ ଷ୍ଟାର୍ଟ ହେଇଛେ ବାରିଆଡୁ। ଆମେ ତିନି ପିଲାନୁ, ବାବୁ ଆମର ହୁଁ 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 କରତେସି। ହେଁ? ଔଷଧ ଦେଖାଅ, ଏତେ ଔଷଧ ହେସି ଯେ ନାଇଁ କହନା। ଇଏ ବାରି। ତ ଆଜ ହଉଛେ ମାର୍ଚ୍ଚ, ଜାନୁଆରୀ, ଫେବୃଆରୀ, ମାର୍ଚ୍ଚ 3 ତାରିଖ, ଆଉ ଦିନ ହଉଛେ ସୋମବାର। ତ ଆଜକା ବ୍ଲଗ ମୁଇଁ ଇନ ଷ୍ଟାର୍ଟ କରିଛେ। ମତେ ଯିବାର ଅଛେ ଉପର କି ଆମର ମିନି, ଯେନ୍ଟା କି ଅଛେ ମିନି ଗାର୍ଡେନ, ଟିକେ ପାଏନ୍ ପୁନା ଟିକେ ଦେମା। ଫୁଲ ଗଛ ମାନେ ଗୁଡ଼ା ତ ଆନିକି ଲଗାବାର ଅଛେ, ଲଗେଇ ନାଇଁ ପାରବା ଦେଖ। ଆଉ କାଣା ଦେମ, ଘିନ ପାକେ ଆନିଭର୍ସରୀ କି? ଆନିଭର୍ସରୀ କି? ଆମର ଆନିଭର୍ସରୀ ଆମେ ନା ମନାଉ ଗୋ। ଆମର ଜୀବନ କାଣା ବଲସନ୍ ଯେ ନା ହେଲେ ନା ବନାଉ ଆମେ। ଆମର ଖୁସି ଆସିଲେ ଯାଇକରି ଆମେ ଆନିଭର୍ସରୀ ମନାମୁ, ନାଇଁ ବାବୁ? ତ ଚାଲନ୍, ଭିଡିଓ କେ ଏନ୍ଜୟ କରତନ୍, ଭଲ ଲାଗଲେ ଲାଇକ୍ କରବେ, ସେୟାର କରବେ, ଚ୍ୟାନେଲ୍ କେ ଟିକେ ସବସ୍କ୍ରାଇବ୍ କରିନେବେ। ତ ଚାଲନ୍ ଯିମା, ସବସ୍କ୍ରାଇବ୍ କରିନେବା ବଲ ବାବୁ। ତ ଚାଲ ଉପରକେ ଯିମା ହୋ, ପାଏନ୍ ପୁନା ଟିକେ ଦେଇନେମା, ତାପରେ ଯିମା କେନ୍ କିଛି ଦେଖୁଁ। ଆଜିର ବ୍ଲଗଟା ଷ୍ଟାର୍ଟ ହେଇଛେ, ଆରମ୍ଭ ହେଇଛେ। ଆଉ ଇଆଡ଼େ ଦେଖ କେନ୍ତା ହଉଛନ୍ ଝିଅମାନେ ଖାଲି। ଆଉ ତାକେ ଦେଖ। ତ ଚାଲନ୍ ଏନ୍ଜୟ କରୁନ୍। ସାଙ୍ଗମାନେ, ମୁଇଁ ପଲେଇ ଆଇଲି ଆମର ମିନି ଗାର୍ଡେନ କେ, ଦେଖିପାରୁଥିବେ ପାଏନ୍ ଧରିକିରି, ଇହାନ୍ ଟିକେ ପାଏନ୍ ଦେଇନେମା। ଆଉ ବେଲ ବେଲା ପାଏନ୍ ଦେଲେ ଭଲ୍ ହେ, କାଁ କର ଦେଇ ନାଇଁ ହେବାର୍ ବୋଲେ ତ ବେଲ ବେଲା ତ ଇହାନ୍ ଟିକେ ଟିକେ ପାଏନ୍ ଦେଇନେମା। ତ ଜଲ୍ଦି ଜଲ୍ଦି ଚାଲ, ଟିକେ ଟିକେ ଦେଇନେମା ହୋ, ମତେ ଫିର୍ ଖେତ୍କେ ଯିବାର ଅଛେ, କାଁ କରବ କହ, ଖେତର୍ କାମ ନାଇଁ ହେଲେ ନାଇଁ ହେବା ନା। ଓଲ୍ ଯେ ଦେଖ, ଇ ଫୁଲ୍ ଗଛ୍ ପୁରା ମରିଗଲା, ହେଟା ବେକାର ବେକାର ଆନଲି ଦେଖ। ଆଉ ଏନ୍ତା ଗଛ୍ ନା ଆନେ ନ, ହାଇବ୍ରିଡଟା ଆନବ ଘିନି, ଗୁଟେ ଆସି 12 ମାସେ ଫୁଲସି, ହେଟା ଠିକ୍ ହେ। ଆଉ ଇଟା ମାନେ କିଛି କାମ୍ ନାଇଁ ଦେବା, ହେଟା ଶାଗ୍ ସାଙ୍ଗେ ବେଙ୍ଗନ୍ ଗଛ୍ ବି ଅଛି। ତା ଷ୍ଟ୍ରବେରୀ ମାନେ କେଡ଼େ ଚିଆଁ ଚିଆଁ ଫୁଲୁଛେ ଦେଖ ନଜାରା। ବଡ଼ ବଡ଼ ହେଇ ନାଇଁ ପାରବାର୍ କେନ୍ତା ଯେ, କାଣା ଦେଲେ ବଡ଼ ବଡ଼ ହେସି ଦେଖ। ମସ୍ତ ପାଚିଛେ ହୋ। ମସ୍ତ ପାଚିଛେ କିନି ଦେଖ, ଷ୍ଟ୍ରବେରୀ କେଡ଼େ ଚିଆଁ ଷ୍ଟ୍ରବେରୀ। ତାର ଆଗେ ଧୁଇ ଯା ବୋଲେ ତ ଖେମି ଆଜେ। ଇହାଦେ ମିଠା କରିଛେ, ପହଲା ପହଲା ଯେନ୍ ଆନିଥିନୁ ବେଲା କିନି, କେତନି ଆମିଲ୍ କରା। ଟେଷ୍ଟ ବି ଭଲ୍ ଅଛେ, ପୁରା ମସ୍ତ କୁହରୁଛେ। ଫାଇନାଲି ସାଙ୍ଗମାନେ, ମୁଇଁ ପଲେଇ ଆଇଲି ଖେତ୍କେ ବୋଲେ ତ, ମୋର୍ ମା ତ ଆଘ ହେଇଥିଲା ବୋଲେ ତ, ମୁଇଁ ଇହାଛିନି ପଲେଇ ଆଇଲି, ସୁରୁଛେ ଆଇଲା ବୋଲେ ତ। ଗାଡ଼ି ତ ଆନଲା, ମତେ ଥୁଇନେଲା, ସେ ଯିବା ଅଲଗା କାମ ଗୁଟେରେ। ଆଉ କିନି ଫାଇନାଲି ସାଙ୍ଗମାନେ, ଆମର୍ କିନି 2K ମାନେ କିନି 2000 ସବସ୍କ୍ରାଇବର, 2000 ଫ୍ୟାମିଲି ଆମର୍ ସାଙ୍ଗେ ଯୁଡ଼ି ହେଇଗଲେ ନା, 2000 ଉପରେ ହେଇଗଲେ ନା, ହେଲେ କିନି ଭିଡିଓଟା ବନେଇ ନା ପାରୁଥାଇ। ସେଥିର୍ଲାଗି ବୋଲିକି ବହୁତଟେ thank you so much, ଧନ୍ୟବାଦ କି ମତେ ଏନ୍ତା ସପୋର୍ଟ କରୁଥିବା ଲାଗି, ଆଗକେ ବି ଏନ୍ତା ସପୋର୍ଟ କରିବେ ବୋଲି ଆଶା ଅଛେ। ଭ୍ୟୁଜ୍ ଟିକେ ନାଇଁ ଯାଏ ବୋଲି ସେଥିର୍ଲାଗି ଟିକେ ମନ ଦୁଃଖ ହେସି, ହେଲେ କେଁ କରବ, ଯେତ୍କି ବି ମୋର୍ ଫ୍ୟାମିଲିରେ ଅଛନ୍ ବହୁତ ଖୁସ୍। ତ ଚାଲୁନ୍ ଭିଡିଓକେ ଏନ୍ଜୟ କରୁନ୍। ତ ଏଟା ରୁଇ କାଟମୁ ବୋଲା ପାଇ ଇହାଛିନି, ଆଉ ଗୁଡ଼ା ତ କାଟଲେ ଯାକି ଡର୍ ଲାଗ୍ସି ଟିକେ, ସାଁପ ମଟି ଥିସନ୍ ବୋଲିକିରି। ତ ଏଟା ଆମର୍ ଖେତ୍ ତରା ଏ ବୋଲେ ତ, ସେଟା ପୁଟଲ୍ ବେଡ଼ କେନ୍ ଅଛି, ଆମର୍ ଜୁନ୍ହା ପୁଟଲ୍ ବେଡ଼ ଦେଖିଥିବ, ସେଟା ହଉଛେ ଆମର୍ ଧାନ୍ ଖେତ୍। ଇଆଡ଼େ ଏଟା ମା କାଟି ବସଲାନ, ମୁଇଁ ବୋଇଲି ଇହାଛିନି କାଟି ବସମି। ଦେଖ ଏଟା ମାନେ ଅଛେ ଖଣ୍ଡେ ଖଣ୍ଡେ, ଯେନ୍ଟା କି ରୁଇ ବଲସନ୍, ଧାତୁ ଗଛ୍ ଏଟା। ଆଉ ଇଆଡ଼େ ଭେରୁ ଗଛ୍ କେତେଟେ ଅଛେ, ହେଲେ କି ଭେରୁ ନା କାଟୁ, ଏନ୍ତା ମାନେ ଗୁଟେ ଗୁଟେ କାଟମୁ ହେଟା। ଆଉ ଚଲ ଜଲ୍ଦି ଜଲ୍ଦି କାଟୁ। ହେଁ? ଶୁଖି ଯାଇଛେ କାଁ ଗୋ? ହେନ୍ତା କାଟସନ୍ ବୋଲେ ତ, ଏଟାକେ କୁହାଯାଏସି ରୁଇ। ନାଇଁ ସାଙ୍ଗମାନେ, ଆମେ ଯେନ୍ତା ସିଆଡ଼େ ରୁଇ କାଟି ସାରଲୁ ବୋଲେ ତ ସେ ହେ ମୁଡ଼େ କାଟୁଥିଲୁ, ଦେଖ ସେ ହେ ଆଡ଼େ, ସେ ଢିପାରେ, ସେ ମହୁଲ ଗଛଟେ ଏନ୍ତି ଦିଶୁଛେ, ମୋର୍ ଆଙ୍ଗୁଳି ସିଧା ପୁରା ହେନ କାଟିଥିଲୁ। ଇହାଛିନି ପଲେଇ ଆଇଲୁ ହେଟା, ଆମେ ଯେନ୍ କାଠ କାଟିଥିଲୁ ଇ ଜାଗାକେ, ଯେନ୍ଟା କେତେ ଦିନର୍ କିନି ଫଲସା ଖୁଟାଟେ ଥିଲା ବୋଲେ ତ, ଫଲସା ଗଛ ବେଲେ ଫେର୍ ଜାନବ କିନି ଯେ, ଫଲସା ଖୁଟାଟେ ଥିଲା। ତ ଫୁଲ୍ ବି କିନି ଫୁଟଲାନ, ଫଲସା ଫୁଲ୍ ମାନେ କେତେ ଫୁଟଲାନ ଆସେ, ଅଲଗା ବର୍ଷ ନା ଫୁଟେ ଏତ୍କି। ତ ଫଲସା ଗଛ୍ ଏଟା ଥିଲା, ଏନୁ କୁହି ଗଲାନ ବୋଲେ ତ ଏଟା କାଟି କରି ନେମୁ ବୋଲିକରି, କାଟି କରି ବୋଲେ ଫଟେ ଫୁଟା କରି ଯେନ୍ ବାହାରବା କେନ୍ତା ଫାଟୁଛେ ଯେ। ଆଉ ଆମର୍ ଧାନ୍ ଦେଖ ପୁରା କଲା ଝିମ୍ ଝିମ୍ ଦିଶୁଛେ, ମସ୍ତ ଦିଶୁଛେ ହୋ। ଏଟା କେଁ ଫୁଲ୍ ରେ, ହେ ଫୁଲ୍ ଗଛ୍ ନେ। ଇଏ ପରେ କେଇ ଅଛନ୍ ରେ। ତେର୍ କୁରୁଆ। ସେ ତଲା ଯେନ୍ ଖଣ୍ଡେ ପଡ଼ିଛେ କେନ୍ତା ରେ ଏଟା? ଛାଲି ଆଏ କେଁ, ଛାଲି ଆଏ କେଁ ଏଟା? ତ ମୋର୍ ମା ଫଟଉଛେ, ତାପରେ ମୁଇଁ ଫଟେ ଦେଖ୍ମି, ଖଣ୍ଡେ ଦୁଇ ଖଣ୍ଡ ଫଟାମୁ ସବୁ ଏଟା। ରେଞ୍ଜ ଖଣ୍ଡେ ବାହାରତା ହେଟାରେ, କଲାରଟା। ତ ଫାଇନାଲି ହୋ ସାଙ୍ଗମାନେ, ଆମରଟା କିନି କାଟବାରଟା ସରିଗଲା ବୋଲେ ତ ଦେଖ, ମୋର୍ ମା ସେଇଟା ବୋହିଛେ, ମାନେ କିନି ପୁରା ଖୁଣ୍ଟଲି, ହେଟା ଖୁଣ୍ଟଲି ବଲସନ୍, କେନ୍ଟା ଖୁଣ୍ଟଲି ବଲସନ୍ ବେଲେ ଫେର୍ ନାଇଁ ଜାନିଥିବ। ଦେଖ, ଗଜର ହେଟାକେ ଫଟେଇ କରି କୁରକୁଟି କୁରକୁଟି କରି ବେଲେ କାଣା କି ଖୁଣ୍ଟା ମାନକୁ ଫଟାଲେ ଖୁଣ୍ଟଲି ବଲସନ୍, ଆଉ ବଡ଼ଟା ଯଦି କାଟବ ସେଟା ହଉଛେ କାଠ, ଫାଲ୍ ଫାଲ୍ କରି ଯଦି ଫଟାବ ସେଟା ବେଲେ। ଆଉ ଇଟା ହଉଛେ ଖୁଣ୍ଟଲି, ଯେନ୍ଟା କି ଖୁଣ୍ଟା ଖୁଣ୍ଟି ମାନକୁ ଫଟାବ ବେଲେ, ଆଉ କାଟଲା ଖୁଣ୍ଟା ମାନେ ବି ଥିସି କିନି କେତେ। ଆରେ କେନ୍ତା ଲାଗୁଛେ? ଚାଲ ଭିଡିଓରେ ବନେଇ ରହି ତ ଦେଖୁନ୍। ଆଜିର ହଉଛେ 2K, ମାନେ କିନି 2000 ସବସ୍କ୍ରାଇବ୍ କମ୍ପ୍ଲିଟ୍ ହେଇଛେ। ଘରେ କାଣା କାଣା ବନିଛେ ଯେ, ଚାଲ ଦେଖାଉଛେ ସ୍ପେସିଆଲି। ମାନେ ମୁଇଁ ପଲେଇ ଆଇଲି ନା ହୋ ଆମର୍ ଖେତୁ, ଖେତୁ ଆସ୍ଲା ପରେ ଆଜକା ସ୍ପେସିଆଲ ବନୁଛେ, କାଣା କି ଆମର 2000 ସବସ୍କ୍ରାଇବର କମ୍ପ୍ଲିଟ୍ ହେଇଗଲେ, ତ ସେଥିର୍ଲାଗି ଘରେ ଆଜକା ଲେଥା ରନ୍ଧା ହଉଛେ, ଯେନ୍ଟା କି ଆମର୍ ଗଉର୍ ଲେଥା। ହେଲେ ଫେମସ୍ ହେ ପିଲତା ଲେଥା ବଲସନ୍ ହୋ। ମାନେ କଥାରେ ଯେନ୍ଟା ଅଛେ ସେଟା କହୁଛେଁ ବୋଲେ ତ, ପିଲତା ଲେଥା ବଲସନ୍। ତ ହେଲେ କାଁ କରବା, ଆଜକା ଆମର ଗୌର ରଥ କେଥନି ବହଲ କରି ନିଜ କେଁ ଯିବ, ବେଙ୍ଗନ କାଁ କରି ଏଡ଼େ ଏଡ଼େ କହିଛ? ଭଲ୍ ଲାଗ୍ସି, ତୁମେ ନୁହେଁ ବୁଝାତେ। ଜିରା ଟିକେ ନା ସିଝେ, ସେନ୍ତା ହେଲା। ଯେନା ଡବକେ କେଁ? କେଥନି ବହଲ ହେଇଗଲା ଦେଖ। ଏଟା ଉନେ ଦିଅ। ତମ ମୁଇଁ କାଁ ବୋଲିଥିଲି କେଁ? ଏତ୍କି ଚଉଲ୍ ନା ପିସାବ, ଜହ ହେଇଯିବା ବୋଲିଥିଲି, ଦେଖ ତ ଏଟା। ଯେ କେଁ ହେଲା? ଯଦି ଉହ୍ଲେଇ ନ ହବା ଲାଗିନି, ପୁରା ସେ ଖିରି ସେନ୍ତା ହେଇଯିବା, ପୁରା ଟାଣ୍। ଦେଖବ ନା। ଆମେ ନା ଖାଉନ୍, ଆମର୍ ଘରର୍ ଲୋକେ ନା ଖାଉନ୍, ପହେଲା ପାନିଆଟା ସବେ ମନ୍ କରସନ୍। ଏନ୍ତାଟା କିଏ ମନ୍ କିଏ ଲେଥା ନା ଖାଉନ୍ ବୋଇଲେ ଭେଲ୍? ଲେସିଙ୍ଗା ପତର୍ ଦେଲ କିନି, ଧନିଆ ପତର୍ ଦେଲ କିନି? ଧନିଆ ପତର୍। ଆଗୁ ଦେଲେ ବାଟଲା ବେଲେ ବିଲ୍ ଦେନି ତ ସେଟା ତ ମସ୍ତ ଲାଗିଥିଲା। ମତେ ପାଏନ୍ ଟିକେ ଦିଅ। ଦେମି ଗୋ, କାଁ ହରବରଉଛ ବୋଧେ? ସାରୁ ସୁରା ନା ଥାଇ, ସାରୁ? ସାରୁ ତ ନି ପାଏଲି। ବେଲ୍ ପତର୍ ଦେଲ? ଇହାଦେ ଦେମି ହେଲା, ନୁହେଁ କିଛି ହେତେ। ସେ ଆଡ଼େ ବେଲ୍ ପତର୍ ଯେନ୍ଟା କି ମୁଇଁ ଉପରୁ ତୁଲି କରି ଆନିଥିଲି ସକାଲେ। ବେଲ୍ ପତର୍ ପଡ଼ବା, ଧନିଆ ପତର୍ ହେଇଗଲା, ହେଇଗଲା ଆମର୍ ଗୌର ରେଥା ଆଉ କାଣା। ଆଉ ଆଜି 2000 ସେଟା କମ୍ପ୍ଲିଟ୍ ହେଇଯାଉନି, କିନ୍ତୁ ସେଥିର୍ଲାଗି ବୋଲି ସ୍ପେସିଆଲ୍ ବନା ହେଇଛେ ଲେଥା।